ମଧୁର ମଧୁର। ହାଏ, ଜୟ ଜଗନ୍ନାଥ। ଦେଖିପାରୁଥିବେ, ଆମର୍ ଗାଁର ଏଟା ଦଶମୀ ଝୁଲଣା ଯାତ୍ରା ଆରମ୍ଭ ହେଇଗଲା। ସୋମବାର ଦିନ ଥିଲା। ତ ଦେଖ, ଦଶମୀ ଝୁଲଣା ଯାତ୍ରାରେ କାଣା କାଣା ଆସିଛେ, କେତେ ଲୋକ୍ ଜମିଛନ୍ ଆଉ କେନ୍ତା ହେଇଛେ ଯେ ଦେଖମା। ଆମର୍ ଗାଁଟା ହେଲା ଉଲବା, ଆଉ ଉଲବାଟା ହେଲା ବରଗଡ଼ନୁ, ବରଗଡ଼ ଧର ବୈଷ୍ଣୋଦେବୀ ମନ୍ଦିରନୁ 2-3 କିଲୋମିଟର ଭିତରେ ଉଲବାଟା ଅଛେ। ତ ଦେଖୁନ୍, ଏଟା ବହୁତ ଭିଡ଼ ଥିଲା। ଆମେ ଇନୁ ଇତକର୍ ଖଜାଟା ଜହ ଭଲ୍ ଲାଗ୍ସି, ମାନେ ନୂଆଗଡ଼ର ଆନ୍ ତ ତାକର୍ନୁ ଘିନ୍ଲୁ। ଏଟା ଦେଖ, ସବୁଆଡ଼େ ଭିଡ଼, ଖାଲି ଭିଡ଼, ବହୁତ ବହୁତ ଲୋକ୍ ଥିଲେ। ଦେଖ, ବହୁତ ଲୋକ୍। ଆଉ ଦଶମୀ ଝୁଲଣା ଯାତ୍ରା ବେଲେ ତ କେନ୍ସି ଆଡ଼େ ଆଉ କେନ୍ସି ରଥ ରୁଥା ନା ହଉଥାଇ ବେଲେ ଇନୁ ସେଥିର୍ଲାଗି ବହୁତ ଭିଡ଼ ଥିଲେ। ଏଇଟା ଇଆଡ଼େ କୀର୍ତ୍ତନ ମାନେ ବି ହଉଥିଲା, ପୁରା ବହୁତ ଭିଡ଼ ଥିଲେ। ପୁରା ବହୁତ ଭିଡ଼ ଥିଲେ, ଯେନ୍ ଆଡ଼େ ଦେଖିନବ ଖାଲି ଲୋକ୍, ଖାଲି ଲୋକ୍। ବହୁତ ସାମାନ ବି ଆସିଥିଲା, ବହୁତ ଖାଇବାରଟା ବି ଆସିଥିଲା, ବହୁତ ଷ୍ଟଲ୍ ମାନେ ବି ଲାଗିଥିଲା। ପୁରା ବହୁତ ଲୋକ୍ ଥିଲେ, ସବୁଆଡ଼େ ଖାଲି ଲୋକ, ଖାଲି ଲୋକ। ଯେନ୍ ଆଡ଼େ ଦେଖ ଏତେ ଭିଡ଼ ଥିଲେ ଯେ ପୁରା ବହୁତ ବହୁତ ଭିଡ଼ ଥିଲେ। କାଏଁ ହେଲା ଯେ କି ଆମର୍ ଗାଁରେ ବହୁତ ଦିନ ପୁରା କେନ୍ସି ଯାତ୍ରା କି କିଛି କିଛି ନା ହଉଥାଇ ବେଲେ ସେଥିର୍ଲାଗି ବହୁତ ଭିଡ଼, ବହୁତ ଲୋକ୍ ଦେଖି ବି ଆସିଥିଲେ। ଯେନ୍ଟାକି ମୋର୍ ଆପା ଘର୍ ଆସିଥିଲେ, ମୋର୍ କାକା ମାନେ ଆସିଥିଲେ, ମୋର୍ ଭାଇ ମାନେ ଆସିଥିଲେ, ଆଉ ମୋର୍ ଛୋଟ ନିନି ଅଛି ଯେ ସେ ବି ଦେଖି ଆସିଥିଲା, ସେ ବି ଦେଖି ଆସିଥିଲା। ଦେଖ, ସେ ପୁରା ସିଆଡ଼େ ସେ ଡେଗବାର୍ଟା ବି ଦେଖି ନାଇଁ ଲାଗି, ଡେଗବାର୍ ଲାଗି ବଇଁଶୀଟା ତ ମୋର୍ ବାପା ନେଇକରି ସିଆଡ଼େ ତାହାକେ ଡେଗଉଥିଲେ। ସେ ଖାଲି ଡେଗବା, ସେ ଖାଲି ଗାଡ଼ି ବସବା, ଲେହେଣ୍ଡି ବସବା, ଆଉ କିଛି ନାଇଁ। ତାକେ ଯଦି ଟିକେ ଡେଗେଇ ନେଲ କି ଟିକେ ଖେଲେଇ ନେଲ ବେଲେ ତାର୍ଟା ବହୁତ ଭଲ୍ ଏ, ହେତ୍କି ଥି ତାହାକେ ବହୁତ ଖୁସି ମିଲସି। ଆଉ ସେ ଏତ୍କା କିଛି ବି ନା ଦେଖେ କି ଜହ କିଛି କି ତାର୍ ମନ୍ ଭି ନାଇଁ, ଖାଲି ସେ ଡେଗବା, ଲେହେଟି ବସବା, ଗାଡ଼ି ବସବା, ସବୁ ଏନ୍ତା ଜିନିଷ୍ ମାନେ ବହୁତ କରସି। ଦେଖ, ପୁରା ଦେଖ, ଏଇଟା ବୋରିଂଟେ ବି ଖୋଲା ହେଇଥିଲା। ଗଲା ଥର ବୋରିଂ ନାଇଁ ଥାଇ ବେଲେ ବହୁତ ଲୋକ୍ ଟିକେ ଅସୁବିଧା ହେଲେ ପାନି ଲାଗି, ତ ଏଥର ହଠାତ୍ ବୋରିଂ ବି ଖୋଲା ହେଇଥିଲା, ଯେନ୍ଟାକି ପାନିର ଅସୁବିଧା କାହାକେ ନାଇଁ ହେବା ବୋଲି। ଆଉ ଏଥର ବୋରିଂ ଖୋଲିଲେ ଯେ ବହୁତ ଭଲ୍ ହେଲା ବି, କାହାକେ ପାନିର କିଛି ଅସୁବିଧା ନାଇଁ ହେଲା। ପୁରା ମସ୍ତ ହେନୁ ଖାଇ ପିଇ କରି ମସ୍ତ ଲୋକ୍ ରହି ପାରଲେ। ହେଲା ଯେ କି ଏତେ ଗରମଟେ ଲାଗୁଥିଲା ଯେ ବାକି ଗରମ ଲାଗି ଟିକେ ଭଲ୍ ଲାଗୁଥିଲା। ଦେଖ, ଏଇଟା ମୋର୍ ଭାଇଟେ, ଯେନ୍ଟାକି ଆମର୍ ବାବୁକେ ପାଇ କରିଛେ, ସେ ବି ଦେଖି ଆସିଥିଲା, ପାଇ ହେଇଛେ ତାର୍ ନ ଦେଖ। ତ ସିଆଡ଼େ ଆମର୍ ସଭେ ଦେଖୁଥିଲେ, ଆମ ବାବୁର ବାପା ଏଇଟା ବୋରିଂର ପେନ୍ ଭଲ୍ ଲାଗୁଛେ ବୋଲି ଟିକେ ଟେଷ୍ଟ କରବାର୍ ଲାଗି ଯାଇଥିଲେ, ପେନ୍ କେନ୍ତା, ଯେହେତୁ କାଲି ବୋରିଂ କୁଡ଼ା ହେଇଛେ ବେଲେ ପେନ୍ ଟିକେ ଟେଷ୍ଟ କର୍ମା ବୋଇଲେ ହଠାତ୍ ଯାଇଥିଲେ। ତ କହିଲେ କି ପେନ୍ ପୁନା ଟେଷ୍ଟ କଲେ ଆଉ କହୁଥିଲେ କି ବହୁତ ଭଲ୍ ଲାଗୁଛେ ବୋଲି, ପୁରା ବହୁତ ଖୁସ୍ ହେବେ ବୋରିଂ ଟିକେ କୁଡ଼ି ଦେଲେ ବେଲେ। ତ ଚାଲ ଆଗକେ ଦେଖୁଁ କାଣା କାଣା ହଉଛେ, କିଏ କିଏ କାଣା କାଣା କରୁଛନ୍, କାଣା କାଣା ଖାଉଛନ୍, ତ ସବୁ କିଛି ଦେଖମା। କେନ୍ ଷ୍ଟଲ୍ କେନ୍ ଲାଗିଛେ, ରଥଟା କେନ୍ ଅଛେ, କାଣା ଅଛେ, ଚାଲୁନ୍ ଆଗକେ ସବୁ ଦେଖମା। ତ ଦେଖୁନ୍, ଏଇଟା ପାପଡ଼ ଖାଇମୁ ବୋଲି ଆମେ ଗୁଟେ ଜାଗାରେ ଅଟକିଲୁ ବେଲେ ତାର୍ ପାପଡ଼ ଟିକେ ଆମକୁ ଭଲ୍ ନାଇଁ ଲାଗଲା ବେଲେ ଫେର୍ ପଲେଇ ଆସିଲୁ। ଏଇଟା ରଥ ନିକେ ଦର୍ଶନ କରବାର୍କେ ପଲେଇ ଆସିଥିଲୁ। ଆମର୍ ବାବୁ ତ ଖାଲି ରଥର ଉପରକେ ଚଢ଼ମି ବୋଲି ଖାଲି ଉପରକେ ଦେଖୁଥାଇନୁ, ପ୍ରସାଦ ପୁରସାଦି ଖାଇଦେଲା ଆଉ ଖାଲି ଏଇଟା ଉପରକେ ଯିମି, ଉପରକେ ଯିମି। ଦେଖ ତ ଏଇଟା ଷ୍ଟଲ୍ ମାନେ ଦେଖ, ବହୁତ୍ ଷ୍ଟଲ୍ ଲାଗିଛେ ସାଇଡ୍ ସାଇଡ୍ରେ, ବହୁତ ଷ୍ଟଲ୍ ଆସିଥିଲା, ବହୁତ ପୁରା ବହୁତ ଭଲ୍ ଲାଗଲା। କେନେ ଫାଷ୍ଟ ରଥଯାତ୍ରା ଏ, ଆଉ ଗାଁରେ କେଭୁଁ ବହୁତ ରଥଯାତ୍ରା କି କିଛି ବି ଏନ୍ତା ପ୍ରୋଗ୍ରାମ୍ ପାତି ନା ହଉଥାଇ ବେଲେ ବହୁତ ଭଲ୍ ଲାଗଲା। ଦେଖ, ଆମର୍ ବାବୁ ତ ଖାଲି ରଥର ଉପରେ ବସିକରି ଏନ୍ଜୟ କରବା, ସେ ରଥ ଉପରେ ଚଢ଼ି ନେଲେ ବହୁତ ଖୁସି ହେସି ଆଉ ତାକେ ବହୁତ ଭଲ୍ ଲାଗ୍ସି। ସେ ରଥ ନ ଉପରୁ ନା ଉତରୁ କହୁଥିବା, ବଜା ବଜାମି କାଣା କରମି ବୋଲି ଏଇଟା ମାନେ କହୁଥିବା। ଦେଖ, ଫୁକା ମାନେ ବି ଗୋଟେ ଆସିଥିଲା। ତ ଆମେ ଏନିକେ ଆସ୍ଲୁ, ଏଇଟା ଇନୁ ରଥନୁ ତାକେ ବସେଇ ନେଇଛୁ ବେଲେ ସେ ଖେଲୁଛେ ରଥନୁ। ରଥନୁଟା ଆମର୍ ବାବୁ ଖେଲୁଛେ, ତାର୍ ଆପା ସାଙ୍ଗେ ଥୁଇ ନେଇଛନ୍ ବେଲେ ସେ ବଜା ବଜାମି, ଗାନା ଚଲାମି, ଇଟା ସେଟା କହିକରି ଖେଲୁଛେ ଯେତେ ସେ। ରଥର ଉପରେ ବସିଛେ ସେ, ଖାଲି ରଥ ନିକେ ପଲେଇ ଆସିଲେ ସେ ରଥର ଉପରେ ଖାଲି ବସିଥିବା, ତାର୍ ହେତ୍କି ଏ ଯେ ସେନୁ ବସିଥିବା। ଆଉ ସେ ବଜା ମାନେ ଥିବା, ଟିକେ ଟିକେ ଛିଉଥିବା, କାଣା କରୁଥିବା ପୁରା ହେନ୍ତା। ଦେଖ, ରଥ ବି କେତେ ସୁନ୍ଦର ଦିଶୁଛେ। ଦେଖ, ଯେନ୍ଟାକି ଆମର୍ ଭଟଲିର ରଥ ହେଲା କି ଆଉ ବି କେନି ରଥ ହେଲା ତ ପୁରା ହେନ୍ତା ମସ୍ତ। ଯେନ୍ ଭାଇମାନେ ସଜେଇଛନ୍ ତାକୁ ବି ପୁରା ଧନ୍ୟବାଦ, କାଏଁ ହେଲା କି ବହୁତ ବଢ଼ିଆ ରଥ ସଜେଇଛନ୍ ଆଉ ବହୁତ ସୁନ୍ଦର ବି ହେଇଛେ। ବହୁତ ବଡ଼ ରଥଟେ ବି ବନେଇଥିଲେ ଯେନ୍ ମାନେ ବନେଇଥିଲେ, ଯେନ୍ ଭାଇମାନେ ଏତେ ଭଲ୍ କରି ସଜେଇଛନ୍, ସେ ଭାଇମାନଙ୍କୁ ପୁରା ଧନ୍ୟବାଦ। ହେଲେ ଦେଖ, ଏଇଟା ସେ ଆମର୍ ସେ ଗାଡ଼ି ଦେଖିନେଲା କି ଆରୁଷିଟା ଏଇଟା ଗାଡ଼ି ବସ୍ମି, ଗାଡ଼ି ବସ୍ମି କହେଲା ବେଲେ ଫେର୍ ତାହାକେ ଗାଡ଼ି ବସା ହେଲା। ଗାଡ଼ିର ଟିକେଟ୍ ଥିଲା 50 ଟଙ୍କା, ଦୁଇ ରାଉଣ୍ଡ କି କେତେ ଘିନ୍ଦରଉଥିଲେ। ତ ସେ ତ ଗାଡ଼ିଥି ବସବାର୍ ଲାଗି ବହୁତ ଇଣ୍ଟରେଷ୍ଟ। ସେ କହେଲା କି ମୁଇଁ କିଛି ବଲକର୍ ନାଇଁ ଖାଏ, ହେଲେ ଗାଡ଼ିରେ ସିଓର ବସମି। ତ ଫେର୍ ମୋର୍ ବାପା ନେଇକରି ତାହାକେ ଗାଡ଼ିରେ ବସାଲେ। ଦେଖୁନ୍, ଇଟା ଗାଡ଼ିରେ ବସୁଛେ, ଦେଖ, ସେ ଚଲେଇ କରି ଯାଉଛେ। ଇଟା ରିମୋଟ୍ ବାଲା ଗାଡ଼ି, ଟିକେଟ୍ 50 ଟଙ୍କା ଲେଖା। ଦେଖ, ସେ କେନ୍ତା ବସିଛେ। ଆଉ ଇ ଆମର୍ ନାଇଁ ବସେ, ଏକଲା ନାଇଁ ବସି ପାରେ, ଡରସି। ତ ଦୁଇ ଜଣକୁ ନା ବସୋ କହିଲେ ବେଲେ ଏଟା ସେ ଆରୁ ସେ ଏକଲା ବସିକରି କିନ୍ଦରୁଛେ। ଏଟା ଦୁଇ ରାଉଣ୍ଡ କିନ୍ଦରି କରି ଆନବେ, 50 ଟଙ୍କା। ଦେଖ, ଗାଡ଼ିର ବହୁତ ଫାଇଦା ଅଛେ, ଯେନ୍ଟା କି ବହୁତ ଛୁଆମାନେ ବି ବସୁଥିଲେ। ହେଲା ସେ ଗାଡ଼ି ଯେନ୍ତା ସଜେଇ ନେଇଛନ୍, ଯେନ୍ତା ଦିଶୁଛେ ଯେ କାଁ ହେଲା ଯେ କିଏ ନା ବସେ, ସଭେ କିଛି ପୁରା ବସି ପାରବେ, ହେତେ ବଢ଼ିଆ ହେଇଛେ। ତ ଦେଖ, ଏଇଟା ଫେର୍ ସେଇଟା ଦେଖିନେଲା ସଲିବାରଟାକେ, ଫେର୍ ଏଇଟା ସଲିମି ଦାଦା କହେଲା ବେଲେ ଏଇଟା ମୋର୍ ବାପା ନେଇକରି ତାହାକେ ହେନୁ ସଲଉଥିଲେ। ଆଉ ଏଇଟା ମୁଇଁ ଭିଡ଼ିଓ ଟିକେ ବନଉଥିଲି, ଯେହେତୁ ଭିଡ଼ିଓ ବନାବା ବେଲେ ସବୁ ଟିକେ ଟିକେ ନା ଦେଖାଲେ ତ ଭଲ୍ ନାଇଁ ଲାଗେ। ଯେତ୍କି ଜିନିଷ୍ ଆସିଥିବା ସବୁ ଟିକେ ଟିକେ ଦେଖାମା ବେଲେ ଦର୍ଶକମାନଙ୍କୁ ଭଲ୍ ଲାଗ୍ବା, ଦେଖିବେ। ଆଉ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି କେନ୍ ଯାତ୍ରା ହେଲା କି କେନ୍ ମନ୍ଦିର୍ ହେଲା କି କେନ୍ ପିକନିକ୍ ଭୁଜି ହେଲା କି କେନ୍ କାଣେ ହେଲା, ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍। ଦେଖ, ଏଇଟା ବସମି, ଡେଗମି, ଉଲ୍ଟି କାଣା ଡେଗି ଜାନବା ଏତ୍କି। ହେଙ୍ଗେ ତ ଚଢ଼ି ନାଇଁ ପାରେ ପହେଲା ମୋର୍ ବାବୁ, ଆଉ ଡେଗି କାଣା ପାରବା? ସେଥିର୍ଲାଗି ଆମେ ତାହାକେ, ହଁ ବେଟା, ଡରି ମରଲୁ ଆଉ ନାଇଁ ଡେଗାଲୁ। ଲୁହା ଧରିଛୁ ତୁଇ ବୋଲେ। ଦେଖ, ଏଇ ଆସିଛୁ, ଏଇଟା ଲୁହା ଧରିଛେ ବୋଲେ ଭିଡ଼ିଓ କରୁଥିଲି ବୋଲେ। ତ ଦେଖୁଛ, ବହୁତ ଡେଗୁଥିଲେ ଛୁଆମାନେ, ଏନ୍ତା କି ବହୁତ ଡେଗୁଥିଲେ, ବହୁତ ଏନ୍ଜୟ ନଉଥିଲେ ଖେଲି କରି ଛୁଆମାନେ, ତାହାକୁ ବହୁତ ଭଲ୍ ଲାଗିଥିଲା। ଆଗକେ ଦେଖୁନ୍, ଏଇଟା କୀର୍ତ୍ତନ ପ୍ରୋଗ୍ରାମ ମାନେ ବି ଷ୍ଟାର୍ଟ ହେଇ ହରି ଓମ୍। ହରି ହରି ହରି। ଖେଇ ନାଇଁ ପାରିଲି ସେ। ବେଙ୍ଗ ହେଲା, କଥା ହେଇ ପାରିଲା। राधा माधव की जय। बोलो प्रेम से। बोल भाई प्रेम से। श्री राधे। बोल भाई प्रेम से। कालिया। तू मुक्तिदाता, तू भाग्य विधाता, तू ଜୀବନର ସାହାରା, ଦେ ରେ କାଳିଆ ଦେ। ମୋତିବାଇ କଳା କଳା ଠାକୁର। କଳା ମେଘ ଦେଖି ନାଚେ ମୟୂର। ମୋତିବାଇ କଳା କଳା ଠାକୁର। କଳା ମେଘ ଦେଖି ନାଚେ ମୟୂର। ମୋତିବାଇ କଳା କଳା ଠାକୁର। ମଧୁର ମଧୁର। ମଧୁର ମଧୁର। ଯାତ୍ରା ଦେଖିଯିବ, ଗୁପଚୁପ୍ ନାଇଁ ଖେଲେ କେନ୍ ମଜା? ତ ଆମେ ଇଟା ଆସ୍ଲୁ, ଗୁପଚୁପ୍ ଖାଇବାକେ ପଲେଇ ଆସ୍ଲୁ। ଏଟା ଆମେ ଦେଖ, ଇନୁ ଗୁପଚୁପ୍ ଖାଉଛୁଁ, ବହୁତ ଟେଷ୍ଟ ଥିଲା ଇନର୍ ଗୁପଚୁପ୍। ଏଟା ଆମର୍ ବାବୁ ଖାଲି ଆଲୁ ଆଉ ଗୁପଚୁପ୍ ଖାଉଛେ। ଏଟା ଆରୁଷି ଖାଇ ସାରିଥିଲାନ। ଏଟା ମୁଇଁ ଖାଉଥିଲି। ଦେଖ, ତେତେଲ୍ ଖଟା ହେଇଥିଲା। ଗୁପଚୁପ୍ ଖାଇକରି ଯଦି ପାଏନ୍ ଟିକେ ନାଇଁ ପିଇଲ ବେଲେ ମଜା ନାଇଁ ଲାଗେ। ତ ଗୁପଚୁପ୍ ଖାଇଲୁ। ଏଇଟା ଦେଖ, ସବୁଆଡ଼େ ଇନୁ ଗୁପଚୁପ୍ ଖାଇନେଲୁ। ଏଇଟା ଆମର୍ ବାବୁ ବାପା ଭିଡ଼ିଓ ବନଉଥିଲେ, ଆମେ ଗୁପଚୁପ୍ ଖାଉଥିଲୁ ଯେ, ଦେଖମା ଦର୍ଶକମାନଙ୍କୁ ବୋଲି। ଦେଖ, ସିଆଡ଼େ ଏଇଟା ରଥ୍ ଅଛି, ବହୁତ ସୁନ୍ଦର ଦିଶଛି। ମୁଇଁ, ମୋର୍ ବାପା, ଆରୁଷି, ଆମର୍ ବାବୁ ଆଉ ତାର୍ ବାପା ସମସ୍ତେ ଇନୁ ଗୁପଚୁପ୍ ଖାଉଥିଲୁ। ବହୁତ ଭଲ୍ ଲାଗୁଥିଲା ଗୁପଚୁପ୍। ଯେତେ ଗରମ ଲାଗୁଥିଲା ଯେ ଗୁପଚୁପ୍ ନାଇଁ ଖାଇକରି ତ ରହ ନାଇଁ ନ। ଯଦି ଏ ଗରମ ଥି ଗୁପଚୁପ୍ ଖାଇବ ବେଲେ ତ ଭଲ୍ ଲାଗ୍ବା, ବାକି ଜାଣେ ବି ଖାଇବ ତ ଟିକେ ଭଲ୍ ନାଇଁ ଲାଗେ। ଏତେ ଗରମ ହଉଥିଲା ଯେ ଗରମ ଥି କାଣା ହେଲେ ଖାଇବ ତେଲିଆଟା, ଯେନ୍ଟାକି ଆଉ ଟିକେ ଖରାପ୍ ହେବା ପେଟ୍ ବେଲେ, ସେଥିର୍ଲାଗି ଆମେ ଖାଲି ଗୁପଚୁପ୍ ଖାଇଲୁ, ପାପଡ଼ ମାନେ ଖାଇଲୁ, ଗୁପଚୁପ୍ ଖାଇଲୁ, ପାପଡ଼ ଖାଇଲୁ, ଏନ୍ତା ଚନା ମୁରହି ଖାଇଲୁ, ଏନ୍ତା ଖାଉଥିଲୁ। ଏଟା ଦେଖ, ଏଟା ସଭେ ଖାଉଛୁଁ। ଏଟା ରଥ ବି ଅଛେ। ଦେଖ, ରଥ ଦେଖ, କେତେ ସୁନ୍ଦର ଦିଶଛି। ଏଟା ପୁରା ବହୁତ ଭେରାଇଟି ଭେରାଇଟି ମିଠା ମାନେ ଅଛେ, ଯେନ୍ଟାକି ଯାହାକେ ଯେନ୍ ମିଠା ପସନ୍ଦ ଲାଗଲା ସମସ୍ତେ ନଉଥିଲେ। ବହୁତ ଭେରାଇଟି ମିଠା ବି ଆସିଥିଲା, ତ ସମସ୍ତେ ନଉଥିଲେ। ଆଉ ରଥ ବି ବହୁତ ସୁନ୍ଦର। ଏଇଟା ଆମେ ଖାଇ ଖୁଆ ସାରଲୁ, ଆଉ ଆମ ବାବୁ ନାନା ଘରେ ଆସିକରି ପହଞ୍ଚିଗଲେ ବେଲେ ସେମାନେ କହିଲେ କି କାଣା ଖାଏମା, କିଛି ନା ଖାଅ, ଆମେ କିଛି ନୁହେଁ ଖାଉଁ, ଚାଲ ଚାଟ୍ ଖାଏମା କହିଲେ। ଆସିକରି ଏଇଟା ଆମେ ସମସ୍ତେ ଚାଟ୍ ଖାଇଲୁ ବେଲେ ମତେ ତ ଚାଟ୍ ଏତେ ପସନ୍ଦ ନାଇଁ ଲାଗେ ବେଲେ ସମସ୍ତେ ଏଇଟା ଖାଉଥିଲେ ଆଉ ଆମେ ସବୁ ଠାଡ଼େଇଥିଲୁ। ଦେଖ, ଏଇଟା ଆମ ବାବୁର ନାନା, ତାର ମାମୁଁ, ତାର ଦିଦି ମାନେ ସମସ୍ତେ ଦେଖି ଆସିଥିଲେ। ସଭେ ଏଇଟା ଦେଖି ଆସିଥିଲେ ଆଉ ତାମାନେ ସମସ୍ତେ ଚାଟ୍ ବହୁତ ପସନ୍ଦ କରସନ୍ ବେଲେ ସେମାନେ ଚାଟ୍ ଖାଇଲେ। ମତେ ତ ଚାଟ୍ ଏତେ ପସନ୍ଦ ନାଇଁ ଲାଗେ ବେଲେ ଆମେ ଗୁପଚୁପ୍ ଖାଇକି ଥିଲୁ ନ ଜଷ୍ଟ। ଆମର୍ ବାବୁ ଦେଖ, ତାର୍ ସାଙ୍ଗମାନଙ୍କୁ, ଦର୍ଶକମାନଙ୍କୁ ହାଏ କରୁଛେ। ହାଏ କରି ତ ବାବୁ କହିଲେ ସେ ହାଏ କରବା, ବହୁତ କାଁ କାଣା କହୁଥିସି। ଏଇଟା ସମସ୍ତେ ଚାଟ୍ ଖାଉଥିଲେ ଦେଖ। ଦେଖ, ଚାଟ୍ ତ ଫେଭରାଇଟ୍ ବୋଲେ ସେମାନେ ଖାଲି ଚାଟ୍ ଖାଏସନ୍ ପ୍ରାୟ। ଏଇଟା ଚାଟ୍ ଖାଉଥିଲେ। ତ ଏନ୍ତା ଆଗେ।